Hello guys, welcome to my new vlog. Good morning. ତ ମୁଇଁ ଯାଉଛେଁ ଇଟା ବଲାଙ୍ଗୀର। ବଲାଙ୍ଗୀର ତ ନି କହିପାରବାକୁ ଲାଗୁଛେ, କାଁ ହେଲେ ଯେ ପରେ ମୁଇଁ ଅଧା ବାଟେ ଉତରିଦେମି ମୋର୍ ମାମୁଁ ଘର ଗାଁରେ। ବେଲେ ଏତେ ସକାଲୁ ଯାଇକିନା କାଣାଟା କର୍ମି ବୋଲି ଭାବୁଛେଁ। ଦେଖ, ବସ୍‌ରେ ବସିଛେଁ 6:30କେ, ଆର୍ ସେନ ପହଞ୍ଚିମି 9:30କେ। ତ ଏତେ ବେଲୁ କାଣା କର୍ମି ବୋଲି ଭାବୁଛେଁ। ଆର୍ ମୋର୍ କାମ୍ ବି ଟିକେ ଲେଟ୍‌ରେ ଅଛେ, ଅଲଗା ଟାଇମିଂ ଅଛେ। ତ ମୁଇଁ ଭାବୁଛେଁ କି ଅଟକିକିନା ଖାନା ପିନା କରିକିନା ଯିମି ବୋଲି। ତ ମୁଇଁ ଇଟା ପହଞ୍ଚି ଗନି ଲଇସିଆଁ। ତ ମୁଇଁ ନା ଲଇସିଆଁରେ ଉତରିଦେନି, ତ ମୋର୍ ବଲାଙ୍ଗୀର ଯିବାର ଥିଲା। ତ ମତେ ଟାଇମ୍ କୁହାହେଇଛେ କି 11 ଏନ୍ତା 10 ବଜେ ଆଡ଼େ, ତ ସେଥିର୍ ଲାଗି ମୁଇଁ ଇନ ଉତରିଦେନି। ବେଲେ ଇନୁ ଖାଇ ପିଇକରି ଠିକ୍ ଯିମି ବୋଲି ଭାବିଛେଁ। ତ ସକାଲୁ ତ ଏନ୍ତେ ବି କିଛି ଖାଇନି। ଆମର୍ ଗାଁରୁ ପୁରା ସକାଲୁ 6:30ନୁ ବସ୍ ଆଏସି ନା, ତ ସେଥିର୍ ଲାଗି ମୁଇଁ 6:30ନୁ ବାହାରି ବୁରା କରି ପଲେଇ ଆଇଛେଁ। ତ ପୁରା ବହୁତ ସାରା ପାଏନ୍ ବର୍ଷୁଛେ ଗାଇସ୍, ପୁରା ବହୁତଟେ ପାଏନ୍ ବର୍ଷା ହଉଛେ। ଆର୍ ଇନର୍ ରାସ୍ତା ତ ଯେନ୍ତା ଅବସ୍ଥା ହେଇଛେ ତ ନି କହନ, ପୁରା କାଦୋ ହେଇଛେ ବହୁତଟେ। ତ ଯେଇ ନି ହେବାର୍, ମୁସ୍କିଲ୍ ଲାଗୁଛେ। ତ ମୁଇଁ ବହୁତ ଦିନ ପରେ ଆସେ, ବହୁତ ଦିନ କାଣା, 3-4 ମାସ ପରେ ଇନକେ ଆସୁଛେଁ। ତ ସେ ନାମ ବେଲେ ଯେନ୍ ଭିଡ଼ିଓଟା ଅପଲୋଡ଼ କରିଥିଲି, ଆପଣମାନେ ତ ଦେଖିଛନ୍ ସେ ଭିଡ଼ିଓ, ଯେ ଯେମାନେ ନି ଦେଖି ଯାଇକିନା ଟିକେ ଦେଖିଦଉନ୍। ହେତେ ବେଲୁ ଏକା ନି ଆସିତି ତାଲି। ତ ମୋର୍ ଦିଦି ମତେ କହେ ଫୋନ୍ କରି କରି, "ଆଏବୁ କାଁ, ଆଏବୁ କାଁ?" ବୋଲେ। ମତେ ବହୁତ ଥର କହେ ମତେ ଆସବାର୍ ଲାଗି, ବାକି ମୁଇଁ ଆସି ହିଁ ନି ପାରଥେ। କିଛି କାମ୍ ନି ପଡ଼ଲେ ଆସି ବି ନି ହୁଏ ଗାଇସ୍, ତ ସେଥିର୍ ଲାଗି। ତ ଆଜି କାମ୍ ବି ଠିକ୍ ମୋର୍ ଅଛେ ବଲାଙ୍ଗୀରେ, ତ ମୁଇଁ ବି ଇଟା ଯାଏସି ବୋଲି ଭାବଲି, ହାଡ଼ୁ ଠିକ୍ ଦେଖି ଦୁଖା କରି ବି ଆସ୍ମି ମୋର୍ ଦିଦିକେ ବୋଇଲି ଆଉ ପଲେଇ ଆସିଛେଁ। ତ ମୋର୍ ଫୋନ୍‌ରେ ଚାର୍ଜ କମ୍ ଅଛେ ଗାଇସ୍, 7% ଅଛେ। ତ କାଲ୍ ରାତିନୁ ତ ଏନ୍ତା ପାଏନ୍ ବର୍ଷିଛେ ଯେ ଆମର୍ ଗାଁ ନେ ଲାଇନ୍ ବି କାଟି ଦେଇଥିଲେ। ତ ସକାଲେ ଭେଲ୍ ଆସ୍ଲେ ଚାର୍ଜ ବସାମି ବୋଲି ଭାବୁଥିଲି, ହେଲେ ଲାଇନ୍ ହିଁ ନି ଆସ୍ଲା ସକାଲୁ। ତ କେତେ, 20% ଥିଲା। ତ ଫୋନ୍ ଟିକେ ଦେଖି ଦୁଖା କରି ତ କେତେ ଇହାଦେ 8% କି 7% ଅଛେ। ତ ଚାର୍ଜ କର୍ମି ଆଉ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ତ ମୁଇଁ ପହଞ୍ଚି କରି ମୋର୍ ଖାନା ପିନା ବି ସାରିଦେଲିନ ଆର୍ ଚାର୍ଜିଂ ବି କରି ସାରିଦେଲିନ। ତ ମୁଇଁ ଇହାଦେ ବାହାରି ଯିମି ବଲାଙ୍ଗୀର। ତ ଭାବୁଥିଲି କି ପାଏନ୍ ବର୍ଷା ବି ଛାଡ଼ି ଯିବା ଖାନା ପିନା ଭିତରେ ବୋଲତିନି, ହେଲେ ପାଏନ୍ ବର୍ଷା ନି ଛାଡ଼ଲା, ପାଏନ୍ ବର୍ଷୁଛେ ତାଲି। ତ ମୁଇଁ ଯାଏସି ବାହାରି କରି ଇହାଦେ ବସ୍ ଷ୍ଟେସନ୍। ଆର୍ ଫିର୍ କେନ୍ତା କରୁଛେଁ, କେନ୍ତା କାଣା ଯେ ଆପଣମାନଙ୍କୁ ସବୁ ମୁଇଁ ଭିଡ଼ିଓରେ ଦେଖଉଛେଁ। ଇଆଡ଼େ ଇଟା ପାଏନ୍ ବର୍ଷା ହଉଛେ ତାଲି ଟିକେ ଟିକେ। ଆଉ ଇଆଡ଼େ ଦେଖ, ମୁନଗା ଶାଗ୍ କେତେଟେ ହେଇଛେ, ଗଛେ ହେଇଛେ ପୁରା। ଆମେ ଯେ ଘିନି କରି ଖାଏସୁଁ, ଇନର୍ ଲୋକ୍ ଆରାମସେ ପୁରା ଭାଙ୍ଗି ଭାଙ୍ଗି ଖାଉଥିବେ। ତ ଇଟା ଦେଖ ଗାଇସ୍, ଇଟା ଗୁଟେ କାଣା ଏ ଯେ ମୁଇଁ ଜାନି ନି ପାରଥି। ତ ବାଟେ ଆସ୍ଲା ବେଲେ ଗୁଟେ ଘରେ ଦେଖିଥିନି ଯେ ଇଟା କାଣା ଏ ବୋଲି ମନେ ମନେ ଭାବୁଥିନି ଆର୍ କନଫ୍ୟୁଜରେ ଥିନି। ତ ଦେଖିଲି କି ମୋର୍ ବାଇ ଘରେ ବି ଇଟା କରାହେଇଛେ, ତ ମୋର୍ ବାଇକେ ପଚରାନି କି ଇଟା କାଣା ଏ ବୋଲି। ତ ମୋର୍ ବାଇ କହେଲା କି ଇଟା ଖୁରିଗିନା ମାଜବାର୍ ଲାଗି ଏନ୍ତା ବନା ହେଇଛେ। ତ ଇଆଡ଼େ ଇଟା ଜଗଡ଼ା ପକାବାର୍ ଲାଗି ଆର୍ ଇଆଡ଼େ ଇଟା ଖୁରିଗିନା ମାଜବାର୍ ଲାଗି ଏନ୍ତା ବି ବନାସନ୍ ବୋଲି ମୁଇଁ ନି ଜାନିଥି। ତ କାହାର କାହାର ଆଡ଼େ ଏନ୍ତାଟା ବନା ହେଇଛେ ତ କମେଣ୍ଟରେ ବତାବ ଟିକେ ମତେ। ମୁଇଁ ତ ଫାର୍ଷ୍ଟ ଟାଇମ୍ ଇଟା ଦେଖୁଛେଁ। ଇଆଡ଼େ କେତେ ସୁନ୍ଦର କରି ଶିବଲିଙ୍ଗ ଟିନେ ବନେଇଛନ୍, ମସ୍ତ ହେଇଛେ ପୁରା ଶିବ ଭଗବାନର। ଆଉ ଇଆଡ଼େ ଆଦି ବୃନ୍ଦାବତୀ ଗଛ ଅଛି, ଆଉ ଇଆଡ଼େ ଇଟା ବନ୍ ଭିଉ କେନ୍ତା ଦିଶୁଛେ, ମସ୍ତ ହେଇଛେ ପୁରା, ବଢ଼ିଆ କରିଦେଇଛନ୍। ଏନ୍ତା ଇଟା ନି ଥାଇ, ଇଥର ଶ୍ରାବଣରେ ପିଲାମାନେ କରିଛନ୍ ବୋଧେ ଇନର୍, ବଢ଼ିଆ ହେଇଛେ। ମୁଇଁ ପହଞ୍ଚି ଗନି ବସ୍ ଷ୍ଟେସନ୍ ଗାଇସ୍, ଆର୍ ବସ୍‌ଟେ ଲାଗିଛେ ଆଜି ଶତପଥୀ ବସ୍, ତ ଏଥିରେ ଯିମା। ପହଞ୍ଚି ଗନି ବଲାଙ୍ଗୀର, ଆର୍ ମତେ କୁହା ହେଇଥିଲା ହୋଣ୍ଡା ସୋରୁମରେ ଅଟକିବାର୍ ଲାଗି, ତ ମୁଇଁ ଇଟା ଅଟକିଥିଲି। ଆଉ ଇଆଡ଼େ ଯେ ବାଦଲ ଖରା ଦୁଇଟା କରିଥା, ତ ବହୁତ ଗରମ ଲାଗୁଥିଲା। ମୁଇଁ ଭାବୁଥିଲି କି ବଲାଙ୍ଗୀରରେ ପାଏନ୍ ବର୍ଷୁଥିବା ବୋଲି, ହେଲେ ନାଇଁ ବର୍ଷୁଥାଇ, ଖରା କରିଥିଲା ଟିକେ ଟିକେ। ତ ଠିକ୍ ଏଡ୍ରେସଟା କେନ୍ଟା ଏ ଗାଇସ୍, ମୁଇଁ ଜାନି ହିଁ ନି ପାରବାର୍, ତ ମୁଇଁ ଗୁନ୍ଦଲେ ହଉଛେଁ। ମତେ ବ୍ରିଜର ଆଗକେ କହିଥିଲେ, ଫିର୍ କହୁଛନ୍ କି ପଛକେ ଅଛେ ବୋଲିକରି, ଟାଉନରୁ ବାହାର ଅଛେ ବୋଲିକରି। ତ ମୁଇଁ ଆଗକେ ପଲେଇ ଯାଇଥିନି, ତ ଇହାଦେ ଫିର୍ ମୁଇଁ ରିଟର୍ନ କରୁଛେଁ ପଛକେ। ତ ମୁଇଁ ବଲାଙ୍ଗୀରରୁ ପଲେଇ ଆସ୍ଲିନ, ଫିର୍ ପଲେଇ ଆସିଛେଁ ମୋର୍ ଦିଦି ଘରକେ। ଆଉ ଇହାଦେ ବସ୍ ବି ନାଇଁନ ମୋର୍, ସିଧା ସେ 5 ବଜେ ବେଲବୁଡ଼ା ଯାକିର୍। ତ ଇହାଦେ କାଁ କର୍ମି, ତ ପଲେଇ ଆସ୍ଲି ଫିର୍ ମୋର୍ ଦିଦି ଘରକେ। ଆଉ ମତେ ତ ଆଜି ବହୁତ ଖୁସ୍ ଲାଗୁଛେ, କାଁ ହେଲା ଯେ ବୋଲେ ମୁଇଁ ଯେନ୍ କାମରେ ଯାଇଥିନି ସେ କାମ ପୁରା ସକ୍ସେସ୍ ହେଇଗଲା। ତ ମତେ ବହୁତ ଭଲ୍ ଲାଗୁଛେ। ଆର୍ ମୁଇଁ ତ ପୁରା ଏତେ ନର୍ଭସରେ ଥିନି ଯେ ନି କହନ, ସେ ଭାଇବା ହେନ୍ତା ପଚରାଲେ ତ ମତେ ପୁରା ବହୁତ ଡର୍ ଲାଗୁଥିଲା ତାର୍ ମାନେ। ବେଲେ ଫେସ୍ ଟୁ ଫେସ୍ ହେନ୍ତା କାହାକେ ହେନ୍ତା କ୍ୱେଶ୍ଚନ୍ ଆନ୍ସର୍ ନି ଦେଇ ନା, ତ ଦେଲି ତ ମତେ ଟିକେ ଡର୍ ଲାଗଲା ଆର୍ ବହୁତ ପୁରା ତାର୍ ମାନେ ନର୍ଭସ୍ ହେଇଯାଇଥିଲି ମୁଇଁ। ତ ମୋର୍ ଲାଗି ଖୁସ୍ର କଥାଟେ ଏ। ବାକି ଯାହା ବି ହଉ, ମୋର୍ କାମ୍ ତ ମିଲଲା, ତ ମତେ ବହୁତ ଖୁସ୍ ଲାଗୁଛେ ଗାଇସ୍, ବହୁତ ବହୁତ, କେତେ ଖୁସ୍ ଅଛେଁ କହି ନି ପାରେ। ତ ମୁଇଁ ପହଞ୍ଚି ଗଲିନ ମୋର୍ ଘର୍, ଆର୍ ମୁଇଁ ଯାଇଥିନି ବଲାଙ୍ଗୀର। ତ ମୁଇଁ କାଁ ହେଲା ଯାଇଥିନି ବଲାଙ୍ଗୀର, ଆର୍ କାଏଁଥିର୍ ଲାଗି ଯାଇଥିନି ବଲାଙ୍ଗୀର, ତ ଆପଣମାନଙ୍କୁ ମୁଇଁ କହୁଛେଁ। ତ ମୁଇଁ ଯାଇଥିନି ଗୁଟେ କାମର ଲାଗି। ତ ମୁଇଁ ବହୁତ ଥର ଟ୍ରାଏ କରିଥିନି, ବେଲେ ଯେନ୍ସି ବି କାମ୍ ହଉ, ମତେ କାମ୍ ଗୁଟେ ମିଲୁ ବୋଲି, ମୁଇଁ କାମ୍ ଗୁଟେ କର୍ମି ବୋଲି ଭାବୁଥିନି, ତ ହେଲେ ନାଇଁ ମିଲୁଥାଇ ମତେ। ତ ମୁଇଁ ହେଥିର୍ ଲାଗି ବି ବାହାରକେ ବି ଯାଇଥିନି, କାମ୍ ନି ମିଲଲା ଯେ ବହୁତ ଟ୍ରାଏ କରେ କାମ୍ ଗୁଟେ ମିଲୁ ବୋଲିକରି, ହେଲେ ନି ମିଲଥେ ମତେ। ବହୁତ ଲୋକ୍ କହନ୍ କି ତତେ ଇନ କାମ୍ ନି ମିଲୁଛେ, ତୁଇ ନି ପାଉଛୁ, ଏନ୍ତା ସେନ୍ତା ବହୁତ କଥା କହୁଥିଲେ। ତ ନି ମିଲଲା ବୋଲିକରି ତ ମୁଇଁ ବାହାରକେ ଯାଇଥିନି, ମିଲିଥିଲେ ଥୋଡ଼ି ଯାଇଥିତି କେଁ। ତ ସେନୁ ଆସ୍ଲା ପରେ ବି ଟ୍ରାଏ କନି, 3-4 ମାସ୍ ଟ୍ରାଏ କନି, ତ ଫିର୍ ବି ନି ହିଁ ମିଲଲା। ତ ଲାଷ୍ଟକେ ଆଜି ହିଁ ଦେଖ, ହେତେ ଦିନୁ 3-4 ମାସ୍ ଟ୍ରାଏ କନି, ନି ମିଲଥେ, ତ ଆଜିକା ହିଁ ମିଲଲା। ଭାଇ, କାମ୍ ଯଦି ବି ଛାଡ଼ିଦେଲ ନା, ତମକୁ କିନି କାମ୍ ମିଲବାଟା ମୁସ୍କିଲ୍ ଏ, ପୁରା ବହୁତ ମୁସ୍କିଲ୍। ତ ଯଦି ବି କାମ୍ ଗୁଟେ ଜାଗାନେ କରୁଛ ଆଉ ଗୁଟେ ଜାଗାନେ କନଫର୍ମ ହେବ, ତାର୍ ପରେ ଆଗରେ କାମ୍ ଛାଡ଼ବ। ଆଉ ଯଦି ବି କାମ୍ ଯଦି ବି ଛାଡ଼ି ଦେଇଛ ଆଉ ତମ ପାଖେ କାମ୍ କିଛି ନେଇନ, ଆର୍ କାମ୍ ଛାଡ଼ିଦେଲ ବେଲେ କିନି, ମିଲବାଟା ମୁସ୍କିଲ୍ ଏ। ତ ଆଜିକା କାମ୍ ମୋର୍ ମିଲିଗଲା, ତ ମତେ ବହୁତ ଖୁସି ଲାଗୁଛେ। ତ ମୁଇଁ କେନ କାମ୍ କର୍ମି, କେଁ କାମ୍ କର୍ମି ଯେ ଆପଣମାନଙ୍କୁ ଆଉ ଗୁଟେ ଭିଡ଼ିଓରେ ମୁଇଁ ଦେଖାମି। ତ ଏଇ ଭିଡ଼ିଓରେ ଦେଖାଲେ ବହୁତ ଲଙ୍ଗ୍ ହେଇଯିବା ଗାଇସ୍। ତ ମୋର୍ ଭିଡ଼ିଓଟା ଏତ୍କି ଥିଲା। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା ତ like, comment, share and subscribe କରବାକେ ନାଇଁ ଭୁଲବେ। ଫିର୍ ଭେଟ୍ ପଡ଼ମା ନେକ୍ସଟ ଭ୍ଲଗ୍‌ରେ।